ଇଟା ମୋର ଅସ୍ତର ବୋ। ଅସ୍ତର? ବାରଣ୍ଡାରେ ରଖ, ବାରଣ୍ଡାରେ। ବାର ଅଣ୍ଡା? ବାରଣ୍ଡାରେ। ବାବୁ ଗାଧୁ। ମା ବୋ। ତୋର ମା ବହେନ କି ନେଇ ବଡ଼ା ଦିନୁ ଆଇଲି ରେ ବାବୁ ରେ। ବଡ଼ା ଦିନୁ ଆଇଲି ବୋ। କାଁ ବଏଲ? ତୋର ମା ବହେନ କି ନେଇ ବଡ଼ା ଦିନୁ ଆଇଲି ବଏଲି। ମୋର୍ ମା ବହେନ ଲାଗି ଆଇଲ? ହଏ ରେ ବେଟା, ସର୍ଟକଟ ହିସାବେ ତୋତେ ବୁଝେଇ ଦଉଛେଁ। ଓହୋ, ହେନ୍ତା କେଁ? ବାବୁ ରେ, ତୋର ମା ବହେନ କି ନେଇ ବଏଲି। ହଁ, ହଁ। ଯେ ମୋର୍ ଟିକେ ଭାଷା ଟିକେ ଶ୍ରେଷ୍ଠ ନି ଅଛେ। ଆଚ୍ଛା, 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 ଆଚ୍ଛା। ବେଲେ ଟିକେ ଭଲରେ ଶୁଭସି ବୋ ବାବୁ। ହଁ, ହଁ। ବେଲେ ମୁଇଁ ତୁମର ଘର ବଂଶିଆ ସମକୁ ପଚରୁଛେଁ। ବେଲେ ସବେ ଭଲ୍ ଅଛନ୍? ବ୍ୟବହାର ଦଉଛେଁ। ଓହୋ। ବାବୁ ରେ ଗାଧୁ। ଓ! ଜାଣୁଛୁ ତ ଜାତିରେ ଆମେ ଗଉଡ଼ ଲୋକ। ଆଚ୍ଛା, ଆଚ୍ଛା, ଆଚ୍ଛା। ଗଉଡ଼ ଲୋକ ଟିକେ ଗଉଡ଼ବାଡ଼ି ଖେଲମା ରେ ବାବୁ। ହଁ, ହଁ, ହଁ। ବାଜନା ବଜେଇ ଜାଣସୁ? କେନ୍ତା ହେବା ଯେ? ଗିଲି ଗିଲା, ଗିଲି ଗିଲି ଗିଲା, ଆରେ ମୁଖା ପୁଇଲେ ମୁଡ ଗଲା ପଡବା। ରକତ କେନ୍ କେ ଛିଚରିବା? କେନ୍ ଆଡ଼େ ଛିଚରିବା? ରକତ ତୁମର କେସିଓ ମାଷ୍ଟର ନିକେ ଛିଚରିବା। ରକତ? ହଏ ବୋ। ଏ ତ ରକତ ମୁଆଁ ଆଚ୍ଛା ଶୁଖଲା ନ। ମା ହବ। ହଁ। କିଏ? ଏଟା ମୋ କାମ ହେଇଥିଲା। ଏ ଆଗେ ଯା। ବାବୁ, ଭଲ୍ କରି ଟିକେ ବାଜନା ବଜାବୁ। ହଁ, ହଁ, ହଁ। ବଜା। ବଜା, 64 ଗାଜର ବୁଡ଼ା 105 ଯିବା କିଏ ରେ? କୁକୁର କରେ କୁଇ କୁଇ ରେ ମୂଷା ରଙ୍ଗେ ମୁଇଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ରାଧାର କପାଲେ ସିନ୍ଦୁର ଟିକା ତାର ଘରେ ତା ମୁଇଁ ହୋ। ଆରେ ଭାଇ, ଓହୋ। ଓହୋ। କୁବି ତ କୁବି ରେ ଭାଇ, ନୁହେଁ ଖଣ୍ଡିଆ କୁବି। ଆଚ୍ଛା, ଆଚ୍ଛା। ଆର୍ ଚନ୍ଦ୍ରସେନା ବୁଢ଼ା ଚାଲି ଯାଉଛେ, ମାରି ଦିଅ ନ କୁବି ହୋ। ବାବୁରେ, ଏ ମୁଇଁ ତ ଗୋଟୁ ହେଲି ବାହାର। ଶଲା କନିଆ କେତେ ମାତ୍ର କିଏ ହେଲା ରେ? କେନ୍ତା ହେଲା? ନାଇଁ, ନାଇଁ, କିଏ ହେଲା ବୋ? ଇଟା? ହଁ। ଇଟା ମହାଦେବ ବୁଢ଼ା ଆନିଛେ। କିଏ? ତୋର ବୁଆ ନାଇଁ ଆନି? ନାଇଁ, ମୋର୍ ବୁଆ ନାଇଁ ଆନି। ମୁସ୍କା। ଆରେ ଅଛେ ଯେ ବୁଢ଼ା ଉସ୍କା। ବାବୁରେ। ଓ। ବାବୁରେ। ଓ। ବାଜନା ନାଇଁ ହେବା। ହଁ, ହଁ। ଇ ମୁର୍ତ୍ତାକେ ଛାଡ଼ି ଦେବୁ, ସେ ମୁର୍ତ୍ତାକେ ଛାଡ଼ି ଦେବୁ। ବାବୁ କେସିଓ ମାଷ୍ଟର, ଆର୍ ଶାଗୁଆ ବତି ଯେନ୍ ନି ଜଲୁଛି, ହେ ତଲର କଲା କଲାଟା ଦୁଇଟାକେ ଦାବି ଦେବୁ। ଯେ ଇଟା କେନ୍ ସୋର ସାଉତେ? ଇଟା ଲଟକନା କେଶର ରଘୁ ମାମୁନାର ଚୋଟ ଫୁଟୁଛି। ଇଏ, ହେ ବୁଆ, ଫୁଟୁଛେ? ହଁ ବୋ। ଆର୍ ଫୁଟୁଛେ ବୋଲେ ଗଲା ଗୁଲି କର ସେନେ। ମା ବାବୁରେ। ହାଁ? ଏ ମୁଇଁ ତ ଗୋଟୁ ଏରି ବାହାର। ଓଏ ପୋଏ, ଓଏ ପୋଏ, ଓଏ ପୋଏ, ଓଏ ପୋଏ କରବା। ବଜେଇ ଦେ, ବଜେଇ ଦେ। ମା ବୋ। ଏ କେତେ ତ କୁଏ, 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 କୁଏ। ଓଏ ହୋଏ। ଏ ତ ଗୋଟୁ ଏରି ବାହାର। ହଉଛେ, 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 ହଉଛେ। ହେତେ, ହେତେ। ଓ ଲୋ ମା ହୋ। ଆର୍ ଖଣ୍ଡେ ମୁଇଁ ମୋର ଗୁଣ ସବରରେ ନାମ ଚନ୍ଦର ବୀର। ଆଚ୍ଛା! ଆର୍ ଖଣ୍ଡେ ମୁଇଁ ମୋର ଗୁଣ ସବରରେ ନାମ ଦିନେ ଶିବ ମନ୍ଦିରକେ ପାଲ ପଡ଼ିଗଲି। କାଁ ବୋଲି? ତ ଶିବ ବାବା ଆବିର୍ଭାବ ହେଇକିରି ବାହାରି ପଡଲେ। କାଁ ହେଲା ଯେ? ମୋର୍ ମା ବୋଲଛେ, ପ୍ରଭୁ ମତେ ଟୁକେଲ ଗୁଟେ ଦିଅ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ମୋର୍ ବାପା ବୋଲୁଛେ, ପ୍ରଭୁ ମତେ ପିଲା ଗୁଟେ ଦିଅ। ତୁମର ବାପା ଆର୍ ତୁମର ମା। ତ ଶିବ ବାବା ମନେ ଭାବଲେ ବୋଇଲେ, ହଁ। ଯଦି ମେହେରିଟା ଦେମି, ବୋଇଲେ ମୁନୁଷର ମନ ଦୁଃଖ ହେବା। ଆର୍ ମନୁଷ୍ୟ ଯଦି ବି ଦେମି, ବୋଇଲେ ମେହେରିର ମନ ଦୁଃଖ ହେବା। ସତ୍ କଥା ଥିଲା। ଦୁହି ଲୋକଟା କାହାରଟା ଦେମି ବୋଲି ମନେ ଭାବଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ମଧ୍ୟସ୍ଥରେ ଗୁଟେ ମତେ ଛାଡ଼ିଦେଲେ। ମଝି। ମାଇନସ୍ ପ୍ଲସ୍ କ୍ୟାନସେଲ ବାଲା, ରଙ୍ଗ ଟେକା ଥାଇକିରି ମୁଇଁ ବୁରୁ ବୁରୁ। କିଏ? ଫେର୍ ବି 64 ଗଞ୍ଜନ ବାଲା। ବେଲେ ଜମିନ ଥାଇ ବି ପଡ଼ିଆ ପଡୁଛେ। ମା ବୋ ଭାଇ ବୋ। ହଁ। ଏ ନୀଳ ଚରିତ ପାଇରେ ନପୁଂସକ ହୋଇଗଲି ଭାଇ। ଟିକେ ଦେଖ, ତୁମର ତ୍ରେତୟା ଯୁଗର ହନୁମାନ। ଡାଲଖିଆ ହନୁମାନ। ବୋଇଲେ ଅବତାର ମୋର୍ ଦେଖାମି ତୁମକୁ। ହଏ, ହଏ, ହଏ। ମା, ଦେ, ର, ମୋର୍ ଗଦା ଆନସି। ଦେଖ, ଦେଖ, ଦେଖ। ବାବୁରେ, ଓ। ତ୍ରେତୟା ଯୁଗରେ ମୁଇଁ ହନୁମାନ। ଆଚ୍ଛା, ଆଚ୍ଛା, ଆଚ୍ଛା। ହନୁମାନ ବୋଇଲେ କପି ବୋଇଲେ ହନୁମାନ। ଆଚ୍ଛା, ଆଚ୍ଛା। ରାମଚନ୍ଦ୍ରଙ୍କର ସେନା ଥିବାରୁ ତେଣୁକରି ମୋର୍ ନାଁ ଚନ୍ଦ୍ରସେନା। ସେନା। ସେନା ନାଇଁ, ସେନା ଅର୍ଥ ମାଛ, ସେନା ଅର୍ଥ ହେଲା ଯୁଦ୍ଧ କରବା ଲୋକ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେନା ଯେନ୍ ଥିଲି, ମୋର୍ ଅବତାର ଦେଖବୁ ମୁହଁଟା। ହଏ, ହଏ। ଜୟ ବଜରଙ୍ଗ ବଲି କି। ଜୟ, ଜୟ, ଜୟ। ଜୟ ହନୁମାନ ବୀର କି। ଜୟ, ଜୟ, ଜୟ। ଜୟ ପବନପୁତ୍ର ହନୁମାନ କି। ଜୟ, ଜୟ, ଜୟ। ଜୟ ଲାଲଗିଜି ମାକଡ଼ କି। ଜୟ, ଲାଲଗିଜି ମାକଡ଼ ନାଇଁ, ମାକଡ଼ର ଗିଜି ଲାଲ ହେଇଥିସି ଆର୍ ହନୁମାନରଟା କଲା ଥିସି ରେ ବେଟା। ମୁଇଁ ଲାଲଗିଜି ମାକଡ଼। ଲାଲଗିଜି ମାକଡ଼ ନାଇଁ ବୋ। ସେ ନରସିଂହ ନା ହରିଶଙ୍କର ଯେ। ନାଇଁ ରେ ବାବୁ ରେ। ତ ସେହି ତ୍ରେତୟା ଯୁଗରେ ମଧ୍ୟ ଗୁଟେ ଅଭିଶାପ ପାଇଛେ ରେ ବାବୁ। କାଁ ବୋଲି? କାଁ ବୋଲି କରି? ହଏ, ହଏ। ଜାନିଛୁ ତୁଇ? ନାଇଁ ଜାନବା। ତ ଯେତେବେଳେ ରାମଚନ୍ଦ୍ରଙ୍କର ସେନା ଥିଲି, କପି ମୁଇଁ ହନୁମାନ। ବେଶ, ବେଶ। ତ ମୁଇଁ ପଥରରେ ବସିଛେଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ତାକର୍ ରାୟ ରକମ ଦେଖୁଛେଁ, ସୀତା ମାତା କାଁ କରିଛନ୍? ରାମଚନ୍ଦ୍ରକେ ବାଢ଼ିକିରି ଖାଇବାର୍କେ ଦଉଛନ୍। ଆଚ୍ଛା, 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 ଆଚ୍ଛା। ଆର୍ ଆଲିଙ୍ଗନରେ ଧୁକି ଦଉଛନ୍। କାହାକେ ଏଇଟା? ରାମଚନ୍ଦ୍ରକେ। କିଏ ଧୁକୁଛେ? ସୀତା ମାତା। ଆଚ୍ଛା, ଆଚ୍ଛା, ଆଚ୍ଛା। ରାମଚନ୍ଦ୍ରକେ ଧୁକୁଛନ୍। ହଁ। ଆର୍ ଗହରିଲା ଯଦି ତାକର୍ ପନତରେ ପୁଛି ଦଉଛନ୍। ଆଚ୍ଛା, ଆଚ୍ଛା। ତ ମୁଇଁ ତାକର୍ ରାୟ ରକମ ଦେଖିକରି ପାପ ନାଇଁ ଭାବି ଭାଇ। ବୁଢ଼ା ହନୁମାନ। ମୁଇଁ ତାକର୍ ରାୟ ରକମ ଦେଖିଲି, ବୁଢ଼ା ହନୁମାନ ତରପଟିଆ ବସିଛେଁ। ମୋର୍ ଆତ୍ମା ଭାବଲା, ମୋର୍ ବି ଯଦି ଏନ୍ତା ମେଞ୍ଜି ଗୁଟେ ଥିତା, ବୋଇଲେ ମତେ ବି ବାଢ଼ିକିରି ଖାଇବାର୍କେ ଦେଇକିରି ଖାଲି ଆଲିଙ୍ଗନ କର। କାଣା ଥିତା ହୋ, କାଣା ଥିତା ହୋ, କାଣା ଥିତା ହୋ, କାଣା ଥିତା ହୋ? ମୋର୍ ବି ଏନ୍ତା ଯଦି ମେହେଜି ଗୁଟେ ଥିତା, ହଁ, ହଁ। ବୋଇଲେ ମତେ ଖାଇବାର୍କେ ଦେଇକିରି ଖାଲି ଆଲିଙ୍ଗନ କରୁଥିତା। ଖାଲି ହନୁମାନ ଥିତା ହୋ। ତ ସେହି ଜନ୍ମରେ ରାମଚନ୍ଦ୍ର ମୋର ମନର କଥା ଜାନଲେ ବୋଇଲେ ବାବୁ ର ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ଜନ୍ମରେ ନାଇଁ ହେଇପାରେ, ଯେତେବେଲେ ଦ୍ୱାପର ଯୁଗରେ ମୁଇଁ କୃଷ୍ଣ ଅବତାରରେ ଜନ୍ମ ହେମି, ତୁଇ ପୁଣି ଚନ୍ଦ୍ରସେନା ରୂପରେ ଜନ୍ମ ହେବୁ। ହଁ, ହଁ। ଏଇ ସୀତା ରାଧା ରୂପରେ ଜନ୍ମ ହେବା, ପତ୍ନୀ ରୂପରେ ପାଇବୁ। ହେଲେ ମାଇନସ୍ ପ୍ଲସ୍ କ୍ୟାନ୍ସଲ ହେବା ବୋଇଲେ, ରଙ୍ଗ ଜାଗା ଥଇକିରି ବୁରବୁସ ହେବୁ ବୋଇଲେ। ବେଲେ ତୁମେ ମାଇନସ୍ ପ୍ଲସ୍ କ୍ୟାନ୍ସଲ ହେବା? ରଙ୍ଗ ଜାଗା ଥଇକିରି ବୁରବୁସ ହେବୁ। ବେଲେ ଜମି ଥିଲେ କାଁ କରବ, ଚାଷ କରି ନାଇଁ ପାରଲେ ବୋଲେ। ଏ ମୋର ନା ଚନ୍ଦ୍ରସେନା, ମୁଇଁ ଚନ୍ଦ୍ରସେନା ହୋ, ଚନ୍ଦ୍ରସେନା। କିଏ ରେ? ଆରେ ତାଉ ତାଉ, ଚିନ୍ତା କଣା, ଚିନ୍ତା କଣା, ଚିନ୍ତା କଣା। ମୋର ନା ଚନ୍ଦ୍ରସେନା, ମୁଇଁ ଚନ୍ଦ୍ରସେନା ହୋ, ଚନ୍ଦ୍ରସେନା। ମୋର ନା ଚନ୍ଦ୍ରସେନା, ମୁଇଁ ଚନ୍ଦ୍ରସେନା ହୋ, ବାବୁରେ! ଏଖିନି ଛେ ମୁଇଁ ନୂଆ ସାଇକଲ, ଚିପି ଦେଲେ ବାଜୁଛେ ବେଲୁନି, ଚିପି ଦେଲେ ବାଜୁଛେ ବେଲୁନି। ନାଇଁ ହୋ। ଓ। ତୁମରଟା ବନେ ଗର୍ଜନ ଦଉଛେ, ନୂଆ ନୂଆ। 64 ଖାଜାନ ବାଲା। ଟାଇମ୍ ବଲଲେ ବୁଢ଼ା 105 ଯାଏସି। ଏଖିନି ଛେ ମୁଇଁ ନୂଆ ସାଇକଲ, ଚିପି ଦେଲେ ବାଜୁଛେ ବେଲୁନି, ଚିପି ଦେଲେ ବାଜୁଛେ ବେଲୁନି। ଏ ମୋର୍ ଗୁଟି ନେଇ ମୁଇଁ କମ୍ ନାଇଁ ଦେବା। ଏ ମୋର୍ ଜାଗା ଅଛେ ବରପୁରିଆ ପାଡ଼ାରେ, ମୋର୍ ନାଁ ଚନ୍ଦ୍ରସେନା, ମୁଇଁ ଚନ୍ଦ୍ରସେନା ହୋ, ଚନ୍ଦ୍ରସେନା। ଏ ଶାନ୍ତି। ଓ। ତୁମେ ତ ଗଉଡ଼ ଲୋକ। ହଁ। ତୁମର ଗଉଡ଼ ଜନମ କଥା ନାଇଁ କହେଲ ଯେ। ଗଉଡ଼ମାନେ କେନେ ଜନମ ହେଲ ତୁମେ?